Hello everyone, good morning. ମୁଇଁ ରଶ୍ମି ଆପଣମାନଙ୍କୁ ଆଜି ଦେଖାମି କୁସ୍ଲା ଶାଗ୍ ମୁଇଁ କେନ୍ତା ରାନ୍ଧସି ଯେ। ତ ଚାଲୁନ୍ ଦେଖମା ମୁଇଁ କେନ୍ତା କୁସ୍ଲା ଶାଗ୍ ରାନ୍ଧସି ଯେ। ତ ଦେଖୁନ୍, ଇଟା ମୁଇଁ ଦୁଇ ବିଡ଼ା କୁସ୍ଲା ଶାଗ୍‌କେ ପହଲା ବାଛିଦେଲି ଆଉ ତାପରେ ସଫା କରି ଧୁଇଦେଲି ଛୋଟ୍ ଛୋଟ୍ ଖଣ୍ଡ କରି କରି। ତାର୍ ପରେ ମୁଇଁ କାଁ କରିଛେଁ, ବାଇଗନ୍ ଆଉ ଆଲୁକେ ଛୋଟ୍ ଛୋଟ୍ ଖଣ୍ଡ କରି କାଟି ଦେଇଛେଁ। ସେଟାକେ ମୁଇଁ ପାଏନ୍‌ଥି ଟିକେ ସିଝେଇ ଦେମି। ତ ଇଟା ମୁଇଁ ଗରମ୍ ପାଏନ୍ ଟିକେ ନେଇଗଲି, ଆଉ ସେନ ଆଲୁକେ ଛୋଟ୍ ଛୋଟ୍ ଖଣ୍ଡ କରି କରି କାଟି କରି ଆଉ ବାଇଗନ୍‌କେ ସେଟାକେ ମୁଇଁ ସିଝେଇ ଦେଇଛେଁ। ତ ଦେଖୁନ୍, ମୋର୍ ଆଲୁ ବାଇଗନ୍ ଏତ୍କି ସିଝିଗଲା। ତ ଇ ପାଏନ୍ ସବୁ ଶୁଖିଯିବା। ତାର୍ ପରେ ଇଟା ମୁଇଁ ଶାଗ୍‌କେ ବିଲ୍ କାଟି କରି ଧୁଇ କରି ରଖିଦେଇଛେଁ। ତାର୍ ପରେ ମୁଇଁ କାଁ କରମି, ଗୁଟେ କରେଇଟେ ନେମି। କରେଇରେ ତେଲ୍ 2 ଚାମଚ ଦେଇ ଦେଇଛେଁ ଆଉ ସୁର୍ଷୋ ଟିକେ ଫୁଟେଇ ଦେମି। ଆଉ ତାର୍ ପରେ ଲେସୁନ୍‌କେ ଟିକେ କାଟିକିନା ରଖିଛେଁ ସେଟାକେ, ଆଉ ଶୁଖା ମିର୍ଚା ଗୁଟେ, ସେ ସବୁକେ ଭଲ୍ କରି ଇନ ଭାଜିଦେମି। ଇଟା ତ ନର୍ମାଲି ସମସ୍ତେ କରସୁଁ, ଜାନିଥିବେ, କିନ୍ତୁ ମୁଇଁ ଇନ ଦେମି ଗୁଟେ ଟୁଇଷ୍ଟ। ଆଗ୍‌କେ ଆପଣ ଦେଖୁନ୍, ଜାନିପାରବେ ମୁଇଁ କାଣା ଇନ କରୁଛେଁ ଅଲଗା ଯେ। ତ ଏଟାକେ ମୁଇଁ ଟିକେ ଭଲ୍ କରି ଭାଜିଦେମି। ଭାଜି ଦେଲା ପରେ ଆପଣଙ୍କର ପାଖେ ଯଦି ଫୁଲ୍ ବଡ଼ି ଅଛେ, ଫୁଲ୍ ବଡ଼ି ନେବେ, ନାହେଲେ କଖାରୁ ବଡ଼ି ଯଦି ଅଛେ, ସେଟା ବି ନେବେ। ଆଉ ସେଟାକେ ଟିକେ ମାନେ ଛେଚି ଦେବେ କେନ୍ସିରେ, ଆଉ ଖଣ୍ଡ ଖଣ୍ଡ କରିଦେବେ, ଆଉ ତାପରେ ଇନ ଦେଇକରି ଏଟାକେ ଟିକେ ଭାଜିଦେବେ। ଆପଣ ଚାହିଁଲେ ବଡ଼ିକେ ଆଗରୁ ବିଲ୍ ଭାଜି କରି ସିଝେଇ ପାରବେ, ଆଉ ଇନ ବିଲ୍ ଏନ୍ତେ କରି ଭାଜି ଦେଲେ ବିଲ୍ ଚଲବା, ଯେନ୍ଟା ଆପଣଙ୍କୁ ଭଲ୍ ଲାଗ୍ବା। ତ ବଡ଼ି ଇହାଦେ ଭାଜି ଗଲା, ତାପରେ ମୁଇଁ ଯେନ୍ ଶାଗ୍ କାଟିକି ରଖିଥିଲି, ସେ ଶାଗ୍‌କେ ବିଲ୍ ଇନ ପକେଇଦେମି। ଆପଣ ଏନ୍ତା ଟାଇପ୍‌ର କେଭେ ଶାଗ୍ ନାଇଁ ରାନ୍ଧିଥିବେ। ଆଉ ଇଟା କୁସ୍ଲା ଶାଗ୍ ବୋଲିକି ନାଇଁ, ଆପଣ ମିକ୍ସ ଯଦି ମାନେ ଚାର୍ ପାଞ୍ଚ ପ୍ରକାରର ଶାଗ୍ ବିଲ୍ ପାଉଛନ୍, ସେ ଶାଗ୍‌କେ ବିଲ୍ ଏନ୍ତେ କରି ରାନ୍ଧି ପାରବେ ଆଉ ବହୁତ ବଢ଼ିଆ ଲାଗ୍ସି। ଥରେ କରିକିରି ନିଶ୍ଚୟ ଦେଖିବେ। ତ ଦେଖୁନ୍, ଇହାଦେ ମୁଇଁ ଆଉ ଗୁଟେ କରେଇ ବସେଇଦେଲି, ଆଉ ସେନ ମୁଇଁ ଅରୁଆ ଚାଉଲ୍ ନେଇଛେଁ। ଆପଣ ଖୁଦ ବିଲ୍ ନେଲେ ଚଲବା, ଚାଉଲ୍ ବିଲ୍ ନେଲେ ଚଲବା। ଇଟା ମୁଇଁ ଖୁଦ ନେଇଛେଁ। ଆଉ ଇଟା ଯେହେତୁ ଆମେ ପିଠା କରାର୍ ଲାଗି ଖୁଦ ଘିନସୁଁ, ତ ଇଟା ମୁଇଁ ଖୁଦ ନେଇଛେଁ। ଖୁଦକେ ଟିକେ ଭଲ୍ କରି ଭାଜି ଦେଇଛେଁ। ଆଉ ଇନ ମୁଇଁ ଯେନ୍ତା ଭାଜିଛେଁ, ଆପଣ ହେନ୍ତା ଭାଜିବେ। ଆଉ ଯଦି ଜାନି ନାଇଁ ପାରବେ, ତ ଗୁଟେ ଚାଉଲ୍ ଭାଜି ହେଲା ପରେ ଖାଇ ଦେଖିବେ, ତ ପୁରା ଚନା ବାଗି ଯେନ୍ତା କୁଡ଼ୁମ୍ କରସି, ହେନ୍ତି ହେବା। ଆଉ ଏଇଟା ଟିକେ ଭାଜି ଦେମା। ଆଉ ଭାଜି ଦେଲା ପରେ ତାର୍ ପରେ ଇନ ମୁଇଁ ନେମି ବିରି ଟିକେ। ଆଉ ବିରି ଆପଣ ଯେନ୍ତାଟା ଚାହିଁଲେ ନେଇପାରବେ। ମୋରଟା ଇଟା ଚୁପା ଥିଲା ବିରି ଏ। ଆଉ ଇଟା ମୁଇଁ ନିଜେ ମାନେ ଆନିକରି ଗୁଟା ବିରିକେ ନିଜେ ଦଲସି ବନାସି। ତ ସେଟାକେ ବିଲ୍ ଟିକେ ଭଲ୍ କରି ଭାଜିଦେମା। ଆଉ ଇଟା ଯେହେତୁ ବିରିର ସିଜନ୍ ଏ, ମୁଇଁ ରେଗୁଲାର ଭିଡ଼ିଓ ନାଇଁ ଛାଡ଼ି ପାରୁଥେ, କାଁ କରିନା ମୁଇଁ ବିରିର୍ କାମ୍ କରୁଥିଲି। ଆଉ ବିରି ଆନିକି ସେଟାକେ ମାନେ ଦଲୁଥିଲି, ଫେର୍ ଚଲେଇକି ରଖିବେ, ସଫା କରି କରି ଗୁଟେ ବର୍ଷ ଲେ ମୁଇଁ ପୁରା ଭରିକି ରଖିଦେସି। ତ ଦେଖୁନ୍, ଇଟା ବିରି ଆଉ ଚାଉଲ୍ ଦୁଇଟାକେ ଭାଜି ଦେଇକରି ରଖିଛେଁ। ଆଉ ଇହାଦେ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କର୍ମା। ଆଉ ଇଟାକେ ଯେନ୍ତା ସୁଜି ଥିସି ନା, ହେନ୍ତା ଗ୍ରାଇଣ୍ଡିଙ୍ଗ କରବେ। ଯେନ୍ ମୁଟା ସୁଜି ଥିସି, ହେନ୍ତା ଟାଇପ୍‌ର ଇଟାକେ ଗ୍ରାଇଣ୍ଡିଙ୍ଗ କରବେ, ପୁରା ପାଲିସ୍ ନାଇଁ କରବେ। ସୁଜି ଦେଖିଛନ୍, ଦରରଗଡ଼ା ବାଗି ଥିସି, ହେନ୍ତା ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ କାଁ କର୍ମା, ଯେନ୍ କୁସ୍ଲା ଶାଗ୍ ଇଟା ମୁଇଁ ଭାଜିଥିଲି, ସେ କୁସ୍ଲା ଶାଗେ ଆମେ ସେ ବିରି ଆଉ ଚାଉଲର ଗୁଣ୍ଡକେ ଦେମା। ତ ଆପଣ ଆପଣଙ୍କର ଶାଗ୍ ଦେଖିକରି ଦେବେ, ବେଶୀ ନାଇଁ ଦେବେ, ବେଶୀ ଦେଲେ ଆପଣଙ୍କର ଚିପ୍ ଚିପ୍ ହେଇଯିବା। ତ ମାନେ ଦେଖିକିନା ଶାଗ୍ କେତେ ଅଛେ ସେ ଅନୁସାରେ ଦେବେ, ଆଉ ଟିକେ ଭୁରେଇ ଦେବେ ସେଟାକେ। ତାର୍ ପରେ ଯେନ୍ ଆମେ ଆଲୁ ଆଉ ବାଇଗନ୍‌କେ ସିଝେଇଥିଲା, ଏଟାକେ ଦେଇଦେମା। ଆଲୁ ଆପଣ ଚାହିଁଲେ ନାଇଁ ଦେଇ ବିଲ୍ ପାରନ୍, ଆଉ ମତେ ଭଲ୍ ଲାଗ୍ସି ଯେ ମୁଇଁ ଆଲୁ ଦେସି, ଆପଣ ଚାହିଁଲେ ଖାଲି ବାଇଗନ୍ ବିଲ୍ ଦେଇପାରବେ। ତ ଏଟାକେ ତାପରେ ଭଲ୍ କରି ମିଶେଇଦେମା। ଆଉ ଫେର୍ ଥରେ କହୁଛେଁ, ଯେନ୍ ବିରି ଆଉ ଚାଉଲର ଗୁଣ୍ଡ ବେଶୀ ନାଇଁ ଦେବେ, ବେଶୀ ଦେଲେ ଆପଣଙ୍କର ଟେଷ୍ଟ ଭଲ୍ ନା ଆସି। ଆଉ ଏଟା ଦେଖୁନ୍, ତାରପରେ ମୁଇଁ ନୁନ୍ ଟିକେ ଦେଇଦେଲି, ଆଉ ନୁନ୍ ଟିକେ ଦେଇକରି ଏଟାକେ ଭଲ୍ କରି ମିଶେଇଦେମି। ତ କେନ୍ତା ଲାଗଲା ମୋର୍ କୁସ୍ଲା ଶାଗ୍ ଯେ ନିଶ୍ଚୟ କହେବେ। ଟିକେ ନୂଆ ଟାଇପ୍‌ର ହେଇଥିବା ନିଶ୍ଚୟ ଆଶା କରୁଛେଁ, ଆଉ ଆପଣ ସମସ୍ତଙ୍କୁ ଭଲ୍ ଲାଗ୍ବା। ଆଉ ଥରେ କରିକି ନିଶ୍ଚୟ ଖାଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି। ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍ କରବେ, ସେୟାର କରବେ, ଆଉ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍‌ଟେ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକରି ଅଲ୍ ନିକେ ଛିବେ। ତ ମୁଇଁ ଯାହା ନୂଆ ଭିଡ଼ିଓ ଛାଡ଼ୁମି, ତାର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପଲେଇ ଆଇବା। ଆଜି ଏତ୍କି ନ ରହିଲି, ଫେର୍ ଦେଖାମା ଗୁଟେ ନୂଆ ଭିଡ଼ିଓରେ। ସେତ୍କି ବେଲ୍ ଯାଏ ବାଏ। Thanks for watching.